ସାଇଜ୍ ବଡ଼ ବନାଲେ ପନିର ଚିଲି। ପଢ଼ି ପଢ଼ି ବୋର୍ ଲାଗିଗଲାନ, ମୁଡ୍ ଚଟାବାର ଲୋକଟା ବି ତ ନିନ। ଯାଉଁ ଖାନା ବନେଇକିନା ହେଲେ ଟାଇମ୍ ପାସ୍ କରବା। ମସ୍ତ ଦୁହି ବହେନ ମିଶିକିନା ବନେଇ ପକାଲୁ ଫୁକା ଫୁକା ରୁଟି। ଆଉ ଇ ମହାଶୟ 2 ମିନିଟ୍ ଲାଗି ଯାଇଛେଁ ବୋଲିକିନା ଯିବାଟା ଆଦେ ଆସିକିନା 9 ବଜଲାନ ନିହା ଦେଖା ଦିଅନ୍। ଦେଖ, କେ ଗାଲି ଖାଇଲେ କେନ୍ତା ମୁହୁଁ ବନାବ ଯେ ତାକର୍ନୁ ଶିଖ। ବାବୁମାନେ ଠିକ୍ ଜାନିଥିସନ୍, କନିଆର ମନପସନ୍ଦ ମିଠା ଆନିଦିଅ, ଗଲତି ପୁରା ମାଫ୍। ହେଲେ ଆଏଜ୍ ମୁଇଁ ମୁହୁଁ ଫୁଲା ତ ନି କମ୍ କରେ। ଏନ୍ତା କେ କରସି? କିଛି ନି, ତାର୍ ବି ସଲ୍ୟୁସନ୍ ମହାଶୟ ପାଖେ ଅଛେ। 9 ବଜେ ଧରି ଆସିଛନ୍ ପନିର, ଆଉ ଫଟାଫଟ ସେ ଲାଗିଗଲେନ ତାର୍ ପ୍ରୋସେସରେ। ଯାହା ବି କହ, ବଡ଼ ପୁରା ମସ୍ତ ଖାନା ବନାସନ୍। ମୁଇଁ ତ କହେସିଁ, ଚାଲ ହୋ, ଢାବା ଢୁବିଟେ ଖୁଲମା, ତୁମେ ଖାନା ବନାବ ଆଉ ମୁଇଁ ବର୍ତନ ମାଜମି। ଆରେ ମୁଇଁ ତ ଭୁଲିଗଲି, ବଡ଼ ଆଏଜ୍ ବନଉଛନ୍ ପନିର ଚିଲି। ମହାଶୟର କାମ କାଣା ଦେଖବ, ପନିର ଆନିଛନ୍ ଲେକିନ୍ ସିମଲା ନି ଆନି, ବାଃ। ତ କାଁ କର୍ମା ଆଉ, ମହାଶୟ ଯେହେତୁ ଏତେ ଏଫର୍ଟ କରିକିନା କରୁଛନ୍ ବେଲେ ମାଫ୍ ହି ତ କରି ଲାଗବା। ଆଉ ଫେର୍ ଇ ପନିର ଚିଲିଟା ଏତେ ସୁନ୍ଦର ଦିଶୁଛେ, ମୋର୍ ମୁହୁଁନୁ ଲାହା ଟିପି ବସଲାନ। ତ ମୁଇଁ ଯାଏସିଁ ଖାଏବି, ମିଲମା ନେକ୍ସଟ ଭିଡିଓରେ, ଟାଟା।